ଚଲ ଆଜି ଯିମା ଡୁଡ଼ଗାର ଯାତ୍ରା ଦେଖି। So hey everyone, welcome back to my vlog. ଆଉ କେନ୍ତା ଅଛ ସଭେ? ବର୍ଷା ହଉ ନି ହଉ, ଯାତ୍ରା ଦେଖବାରଟା କମ୍ପଲସରି ଥିସି। ଆଉ ଏଇଟା ମୁଇଁ ରେଡି ବେଡି ହେଇକରି ବାହାରି ଯାଇଥିଲି ଯାତ୍ରା ଦେଖବାର୍ ଲାଗି ଆଣ୍ଟି ସାଙ୍ଗେ। ଆଉ ଦେଖ, ଯେତେବେଲେ ସମସ୍ତେ ରିଟର୍ନ ହଉଥିଲେ, ସେତେବେଲେ ଆମେ ଯାଉଥିଲୁ ଯାତ୍ରା ଦେଖବାର୍ ଲାଗି। ବଟ୍ ଲକିଲି ଭଗବାନର ରଥ ଟଣା ନି ହେଇଥିଲା। ତ ଏଇଟା ଫାର୍ଷ୍ଟ ତ ଭଗବାନକେ ନଉଥିଲେ ରଥ ଉପରେ ବସାବାର୍ ଲାଗି। ଆଉ ହେଥିର୍ ଲାଗି ଏତ୍କି ଭିଡ଼୍ ଥିଲା ଏଇ ଜାଗାରେ, ନାଇଁ ତ ହେତ୍କି ଭିଡ଼୍ ନି ଥିଲା। ଆଉ ଦେଖ, ବର୍ଷା କେତେ ବଡ଼୍ ମେଘ ଉଠେଇଛେ, ଫିର୍ ଭି ଲୋକମାନେ ଆସିଛନ୍ ବେଲେ ଭଗବାନର ଅରା ଟିକେ ବୁଝିଯ ତମେ ହିଁ। ଆଉ ରଥଯାତ୍ରାଟା ଗୁଟେ ଆମର୍ ଓଡ଼ିଆ ପିପଲ୍ ମାନଙ୍କର ଗୁଟେ ଇମୋସନ୍ ଏ। କାଏଁଯେ କି ବର୍ଷା ହଉ ନି ହଉ, ଆମେ ଯେନ୍ତା ବି ଆଏସୁ ରଥଯାତ୍ରା ଦେଖବାର୍ ଲାଗି। କେ କେ ଇ କଥାରୁ ଏଗ୍ରି କରସ ଯେ କହେବ, ହେଲା। ଦେନ୍ ଇଟା ସରଲା ଆଉ ଆମେ କାଣା କାଣା ଘିନଲୁ ଯେ ଏଣ୍ଡ ତକ୍ ଦେଖବ, ମୁଇଁ କାଣା କାଣା ଖାଏଲି ଯେ। ଆଉ ଭିଡ଼ିଓ ବିଲକୁଲ ସ୍କିପ୍ ନି କରବ। ଆଉ ତମେ ମାନେ ବି ଭଗବାନକେ ଦେଖିକରି ଟିକେ ମୁଡ଼ିଆଟେ ମାରିଦିଅ, ହେଲା। ଆଉ ମୁଇଁ ବି ତମର୍ ମାନଙ୍କର୍ ଲାଗି ଭଲ୍ ମଙ୍ଗଳ ପ୍ରାର୍ଥନା କରିଦେଇଛେଁ, don't worry. ଆଉ ଏଇଟା ଦେଖ, ଆଣ୍ଟିକେ ନେବାର ଥିଲା ଚୁଡ଼ି, ତ ସେଟା ନେଲୁ। ଆଉ ଫେର୍ ଇଟା ଚାଟ୍ ଟିକେ ଖାଇବାର୍ ଲାଗି ପଲେଇ ଆସିଲୁ। ଆଉ ମୋର୍ ସାଙ୍ଗେ ସତେ ପୁରା ଏତ୍କି ବଡ଼୍ ସ୍କାମ୍ ହେଲା ନା, ମତେ ଚାଟ୍ ଖାଇବାର ଥିଲା, ବଟ୍ ଲାଷ୍ଟ ମୁଇଁ ଅଧା ଘଣ୍ଟା ଜୁଗଲି, ଫିର୍ ଭି ମତେ ନି ମିଲା, ସିରିୟସଲି। ଦେନ୍ ଇଟା ଆମେ ଖାଇ ଖୁଆ କରି ପହଞ୍ଚି ଯାଇଥିଲୁ ଘରକେ। ଆଉ ଆଜି ଲାଗି ଏତ୍କି ରହିଲି, ବାଏ ବାଏ।